ହଁ। ଧାନ କଟା ମେସିନ୍ ପରେ ହେଇଛେ। ହେଁ, ଟିକେ ଧୋଇ ନେବ ବା। ହଁ। ହୁରି ହୁରା କେନା ଲାଗ୍ବା। ହେଁ, କାଟି ନେବ। ହଁ। ହେଁ? ଆଉ ସେ ଅଧା କଟ କୁସେ ବି ଅଛେ, ଟିକେ ରେଡି ନେବ। ହଁ। ହେଁ? ହଁ। ଦେଖବ? ହଁ। ହବ। ସେ ବେଙ୍ଗନ ଦୁଇ ପଟି ବେଶୀ ଲଟା ହେଇଛେ। ହେଁ, ଟିକେ ବାଛି ବୁଝା ନେବ। ହଁ। ହେଁ? ହଁ। ଯା ନେ, ଯା। ମୁଇଁ ଇଆଡ଼େ ବଲଦ ଏ ଯେ ଗୋବାର ବରଗିବା ମୋର୍ ବୁଆ, ଟିକଟକ୍ ବନାମି ଇହାଦେ। କେନ୍ତା? ଯାସି, ଟିକଟକ୍ ବନାମି। मुन्ना, झुंड में तो सूअर आते हैं, शेर अकेला ही आता है। ବାବୁ, ଏ ବାବୁ, ଏ, କମ୍ ତ, କମ୍ ତ। କାକୁ, ଡିଷ୍ଟର୍ବ କରିଲୁ ବୋ ତୁଇ। କାଣା ବନଉଛୁ ରେ ବାବୁ? ଟିକଟକ୍ ବନଉଛେଁ। ଓହୋ, ସେ ଟିକଟକ୍ ବେଲେ ଯେନ୍ ଟୁକେଲ୍ ମାନେ ଯେନ୍ ଅଟା ହଲେଇ ହଲେଇ ମୁହଁ ମଲକେ ମଲକେ ଯେନ୍ ନାଚୁଥିସନ୍, ହେଟା ବୋଲଛୁ? ହଁ, ହେଟା, ହେଟା। ବଢ଼ିଆ, ବଢ଼ିଆ ବୋ। ଯେ, ଇତୁ ଫାଇଦା କାଣା ହେସି ରେ ବାବୁ? ଟୁକେଲ୍ ମାନେ ପସନ୍ଦ କରସନ୍ ବୋ। ହଁ, ହଁ, ହଁ। ଠିକ୍ ଅଛେ ସିନେ। ଇହାଦେ ତ ମୋବାଇଲ୍ ଯୁଗ ହେଇଗଲାନ। ଆମର୍ ବେଲକେ ଆମେ କାଁ କରୁଥିଲୁ କି, ଆମ୍ ଝାରି ଯାଉଥିଲୁ, ଖଜୁର୍ ଝାରି ଯାଉଥିଲୁ, ଭାଙ୍ଗ ଭୁଙ୍ଗା ଖାଇକରି ଦିନ କାଟୁଥିଲୁ ବଲ୍ ତ। ଇହାଦେ ମେକାନିକାଲ୍ ଯୁଗ ହେଇଗଲାନ, ମୋବାଇଲ୍ ବାହାରଲାନ, ଇଥୁ କେତନି ଜିନିଷ୍ ହଉଛେ ବୋ, ସବୁ ଚିଠି ପତର୍ ଇ ସବୁ ଲୁକି ଗଲାନ, ଜମାନା ବଦଲି ଗଲାନ ବୋ ପୁତୁରା। ତୁମର୍ ଦିନ ତ ଆଉଛେ, ଆମର୍ ଦିନ କାଲ୍ ତ ଗଲାନ, ମଜା କର ରେ। କିନ୍ତୁ ଶୁଣ ପୁତୁରା, ଟୁକେଲ୍ ଟୁକଲା ଚକର୍‌ରେ ନାଇଁ ପଡ଼ବୁ। ନାଇଁ, ନାଇଁ, ନାଇଁ। ନାଇଁ ତ ଘରକେ ବଦନାମ ହେଇଯିବା। ହଁ ବୁଆ, ହଁ। ଠିକ୍ ଅଛେ, ଦେଖ ନା, ଦେଖି ଯାଇକରି ବୁଆ। ହଁ, ହଁ, ହଁ। ମୁଇଁ ଏତକର୍ ଚାଲଲି। ହଁ, ଠିକ୍ ଅଛେ, ହଁ। ବାବୁ। ହଁ। ଧାନ କାଟମି ବୋଲୁଥିଲୁ କାଏଁ ଯେ? ହଁ ବୋ। ତୋର୍ ପାଖର୍ ସବ୍ କାଟିଲେନ ଯେ, ତୁଇ କେନ୍ତା କରବୁ? ସେ ଆମର୍ ବାବୁ ନାଇଁ ଯେ, ଯାଇଛେ ଯେ। ତୁମର୍ ବାବୁ ଯାଇଛେ, ଦେଖବୁ ଯା। ହେ ମାଉସୀ ମନ୍ଦିର୍ ନ ଟିକଟକ୍ ବନଉଛେ। ଟିକଟକ୍ ବନଉଛେ ଶଲା, ହେଁ? ବାବୁକେ ପଠେଇଛେ ମୁଇଁ ଧାନ ଦାବାର୍ ଲାଗି, ସେ ନାଇଁ ଯେ ଆମର୍ ପିଲା। ଶଲାକେ ରହ, କେନ୍ ଗଲା ସେ ଗାଁ ରେ? କେନ୍ତା ବାଜବା? ଦେଖ ତ ଶଲାର୍ ଚଲନ୍ ଦେଖ ତୋର୍ ବୋ। ଶଲା ଖେତେ ଆସି ଧାନ କଟା ମେସିନ୍ ଫିରିନ୍ ଗଲାନ, ହେଁ? ଆଉ ଇଟା ଦେଖ ଚଲନ୍, ଖରା ତରା ନାଇଁ ମାନବାର୍, ନାଚୁଛେ ଇନୁ। ହେଁ? ଖେତେ କେତେ କବାର୍ ଆମର୍ ଅଛେ। କେନ୍ତା ବାଜବା? ର, କେନ୍ତା ବାଜବା ଯେ ଜାନବୁ। बड़ी गर्मी हो बापा। ମତେ ପିଟଲୁ, ଆଉ ଘରେ ନାଇଁ ରହେ। ତାମିଲନାଡୁ ପଲାବି ଯାଉଛେଁ, ଘରେ ନାଇଁ ରହେ। ଯାଉଛେଁ। ଯା, ଭାଗ। साथियों, पिछले दो दिनों से देश के अनेक भागों में लॉकडाउन कर दिया गया है। କାଁ କରୁଛୁ ଗୋ ଦଦା? କାଁ କରବୁ ବୋ ପିଲା? ଆ ଭାଇ, ଆ, ଆ ବସି, ଆ, ଆ, ଆ। ଆ। ନାଇଁ, ନାଇଁ, ନାଇଁ। କାଣା ବସବୁ ପାଖେ ଇହାଦେ? ହଁ। ଇହାଦେ ନୂଆ ବେମାରଟେ ହେଇଛେ, ପୁରା ଡେଙ୍ଗୁ ସେ ଲୋକର ଦିହିକେ। ବେମାର ହେଇଛେ? ଠଠେ ବଜେ ନାଇଁ ହଏ ରେ ବାବୁ। ବସ୍, ବସ୍, ହେନ ବସ୍। ଏ ବାବୁ। ତୋର ପିଲାର କଥା କେନ୍ତା କେନ୍ତା ବୋ ଦଦା? ଦେଖୁଛ ତ, କାଁ କରବୁ ରେ ଭାଇ? ସେ ନ କାଣା ଗୁଟେ କରୁଥିଲା ଯେ, ହେଁ? ମୁଇଁ ଗଲି ଆଉ ଦୁଇ ଗରା ଦେଇନେଲି ତ। ବେଲେ ପଲେଇଗଲା କେନ୍ ତାମିଲନାଡୁ କି କାଏଁ ଯେ ବୋଲଛୁ, ଆଉ ନାଇଁ ହେଲା ୟାର। ଟିକଟକ୍ ବନଉଥିଲା, ଏତେ ପିଟି ନେଲୁ ଗୋ। ହଁ ବୋ, ଟିକଟକ୍ କାଁ କାଣା ବୋଲୁଥିଲେ ଯେ କରୁଥିଲା, ଦୁଇ ଗଣା ଦେଇନେଲି। ଆଜକାଲି ପିଲାଙ୍କର କଥା ନାଇଁ ଜାଣିଛୁ ଗୋ। ହଁ। ଟିକଟକ୍ ଫିକଟକ୍ କାଁ କାଣାଟା କରୁଛନ୍ ଯେ। ଆଗର କଥା ଆର୍ ପାଇବୁ ରେ ବାବୁ? ହଁ, ରେ ଭାଇ। ଆମର ବେଲକେ ଆମେ ନାଟ କରୁଥିଲା। ହଁ। କୀର୍ତ୍ତନ କରୁଥିଲା। ଏ ତ। ଆମେ ଏନ୍ତା ବଢ଼ିଆ ନାଟ କରୁଥିଲା ଯେ ପାଞ୍ଚ ପାଲି ଲୁକେ ଦେଖି ହଉଥିଲେ। ଦେଖୁଥିଲେ, ଦେଖୁଥିଲେ। ସକାଳ ପୁଆ ତ ପିସାବ ବି କରି ନାଇଁ ଯାଉ। ହଁ। ସେ ଯୁଗର କଥା, ଇ ଯୁଗର କଥା ବି ବନିଆ ଫରକ। ନାଇଁ ନ ସେ ଯୁଗ ଇହାଦେ ହୋ। ଇହାଦେ ସବୁ ଯୁଗ ବଦଲୁଛେ। ଇହାଦେର କଥା ଶୁଣ। ହଁ। ଇ ଜୁଆନ ପିଲାମାନଙ୍କୁ ପିଟି ନେଲେ। ହଁ ତ। ଇମାନେ କାଣା ନେ କାଣା କରି ବସବେ। ହଁ। ବୁଝିଲୁ କି ନି? ଆମର ତୁଇ ଧନ ଧନ ବୋଲି କୁଡ଼କୁଡ଼ି ହେଇ ମରୁଛୁ। ବୁଝୁ ହେ ଜମିନ ବାଡ଼ି, ଘର ଦୁଆର, ଇତୁ କାଣା ଅଛେ ବୋ? ଯେ? ହେ ପିଲା ତୋର ଧନ ହେ ବୋ। ହଁ। ହେ ପିଲା ଯଦି ଭୁଲ ବଶତଃ କାଣା ଗୁଟେ କରିନେଲା କେନ୍ ଅସୁବିଧାଟି। ହଁ। ତତେ ମାଏଟ୍ ମୁଠେ ଦେବାର ଲୋକ ନାଇନ, ତୋର କୁଲ ବୁଡ଼ି ଗଲା। ଠିକ୍ କହୁଛୁ ରେ ଭାଇ। ବୁଝିଲୁ କି? ଠିକ୍, ଠିକ୍ କହୁଛୁ। ହେଥିର୍ ଲାଗି ହଁ। ଜୁଆନ ପିଲାମାନଙ୍କୁ ଆଜକାଲ କହି ନାଇଁ ପାରୁ ବୋ। ହଁ ତ, ମାନୁଛନ୍ ନା ହେଲେ। ପିଟି, ଦୁଇ ବାରି ପିଟି ନେଲି ଗା। ଯେ ଫୋନ ଫୁନା କରୁଛୁ କି ନି ଦଦା? ଫୋନ ଫୁନା ଘରେ କରିଥିଲେ ପରେ ବୋ। କାଁ କରବୁ ସେଟା ଯେ? ଆଉଛେ ପରେ ତାମିଲନାଡୁ ନ। ହଁ, ହଁ। ଯେ ଆନ୍ଧ୍ର ପ୍ରଦେଶ ତ ହେଇଛନ୍ ପରେ ବୋ। ହଁ। କାଁ କରବୁ, ଚାଲ୍ ତେଲ୍ ପରେ ଆଉଛନ୍ ବୋ। ମରି ଯିବାର ଦଶା ବୋ। ହଁ। ଦିନା ଦୁନେ ଠରି ଦେବୁ। ସେନ ଥିତେ ନୁନ୍ ଭାତ ଖେଇକିରି। ସରକାର ତ ଆଦେ କେତେ ସୁବିଧା କରୁଛେ, ବସ୍ ପଠଉଛେ। ହଁ, ହଁ। ଆରାମ ସେ ଏତେ ଇନକେ ଆସଲେ ଗାଁର ସ୍କୁଲ କ୍ୱାରେଣ୍ଟାଇନ ନ 14 ଦିନ ରହେତେ। ହଁ। ଆର୍ କେଡ଼େ ସୁନ୍ଦର ଘରକେ ଆସିକିରି ନାଇଁ ରହେତେ ବୋ। ହଁ, ହଁ। ଆର୍ ଇ କେଡ଼େ ତକଲିଫ ପାଉଛନ୍ ବୋ ଚାଲତେ ଆସିକିରି। ଦେଖ ତ ରେ ଭାଇ। ଇଟା ଭଲ୍ ନାଇଁ ହେବାର୍ ବୋ। ହେ ବୋ। ଲାଖ ଲାଖ ଲୋକ୍ ଅଛନ୍ ସେନ। ହଁ। ସରକାର ଦୁହାରି ଦୁହାରି କେତେ ଦୁହାରବା? ଦୁହାରୁଛେ। ଯେତେବେଲେ ହଉ ତ ଆଏବେ। ଆଉ ନାଇଁ ରେ ଭାଇ, ଆଜକାଲି ପିଲାମାନଙ୍କର ପିଟା ମରା କରବାର୍ ନାଇଁ ନ। ଠିକ୍ କହୁଛୁ ବୋ। ହେଁ? ଯେନ୍ଟା ତାକର ମନେ ଆଏବା ସେଟା କରବେ। ହେଁ? ଆଉ ବଡ଼ ହେଲେ ତାମାନେ ବୁଝବେ ନ। ହଁ ବୋ। ବେସ୍। ଆଉ କାଁ କରବୁ?